ଦେଖୁନ୍, ଅନେକ ଦିନ ପରେ ଏଇଟା ମୁଇଁ ଆସ୍ଲା ବେଲ୍କେ ଦେଖଲି, ଅଙ୍ଗ ନଦୀରେ ବହୁତ ପାଣି ଆସୁଛେ। ଆଉ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍କେ ଆପଣମାନକୁ ସ୍ୱାଗତ। ଆଉ ଭିଡ଼ିଓକେ ଲାଇକ୍ଟେ କରବେ, ସବସ୍କ୍ରାଇବ୍ଟେ କରବେ, ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରବେ ବୋଲି ଆଶା। ଦେଖୁନ୍, ମୁଇଁ ଆଗରୁ ବି ଭିଡ଼ିଓଟେ ବନେଇଥିଲି, ଆପଣମାନଙ୍କୁ କହିଛେଁ, ଇ ବ୍ରିଜଟା ଆମର୍ ସୋନପୁର ଆଉ ବିନକାକେ କନେକ୍ଟ କରୁଛେ, ଷ୍ଟେଟ୍ ହାଇୱେ, ଯେନ୍ଟା ବର୍ତ୍ତମାନ ଇ ରୋଡ଼ର କନଷ୍ଟ୍ରକ୍ସନ୍ କାମ ଚାଲିଛେ ଡୁଙ୍ଗରିପାଲିରୁ ଅର୍ଜୁନପୁର ଛକ୍ ତକ୍। ଆଉ ସୋନପୁର ଆଉ ବିନକା ଭିତରେ ଆପଣ ଯଦି ଆସୁଛନ୍, ଇନୁ ଦେଖୁନ୍, ମାନେ ନଦୀ ବ୍ରିଜ୍ ଯେନୁ ସରିଛେ, ଏଠାନୁ ଘୋଡ଼ାଧାର ବୋଲି ଗାଁଟେ ଅଛେ। ଆଉ ସେତ୍କି ଦୂର ତକ୍ ପ୍ରାୟ 1.5-2 କିଲୋମିଟର ତକ୍ ରାସ୍ତା ବହୁତ ଖରାପ ହେଇଛେ। ଆଉ ତାର୍ ପରେ ବିନକା ତକ୍ ଭଲ୍ ହେଇଛେ। ଆଉ ରାସ୍ତା ଏବେ ବିନକା ଠାରୁ ରାମପୁର ଡୁଙ୍ଗରିପାଲି ତକ୍ ବହୁତ ଖରାପ ଅଛେ। ଯାର୍ ଯାର୍ ବି କାମ ଅଛେ, ଆପଣମାନେ ଇ ରୁଟ୍କେ ନାଇଁ ବାଛିବେ। ଯଦି ବି ଯିବାର ଅଛେ, ଆମର୍ ଶଶାମୁରାରୁ ଗୁଟେ କେନାଲ ରାସ୍ତାଟେ ଅଛେ, ଆପଣମାନେ ଯେନ୍ମାନେ ବି ଦେଖିଛନ୍, ସେ ରାସ୍ତାରେ ଯଦି ଯିବେ, ବରପାଲି ତକ୍ ରାସ୍ତା ବହୁତ ବଢ଼ିଆ ହେଇଛେ, କେନାଲ ରାସ୍ତା। ଆଉ ହେ ରାସ୍ତା ୟୁଜ୍ କରବେ। ଇ ଜାଗାର ଦେଖୁନ୍, ଆମର୍ ଅଙ୍ଗ ନଦୀ ବ୍ରିଜରୁ ଯେନ୍ଟା ଆମର୍ ବିନକା ସୋନପୁର ରାସ୍ତାରେ ଅଛେ, ଜଷ୍ଟ 1.5-2 କିଲୋମିଟର ପରେ ମହାନଦୀରେ ମିଶିଛେ, ମୁହାଣ ଯେନ୍ଟା କହୁଛୁଁ ଆମେ। ଆଉ ଦେଖୁନ୍, ବର୍ତ୍ତମାନ ଗୁଟେ କନଷ୍ଟ୍ରକ୍ସନ୍ କାମଟେ ଚାଲିଛେ ଆମର୍ ଇ ଅଙ୍ଗ ନଦୀ ଖଣିରୁ ପାପକ୍ଷ ପାସ୍ ତକ୍, ମାନେ 15-16 କିଲୋମିଟର ଗୁଟେ ଆଡ଼ି ବନ୍ଧଟେ ବନୁଛେ। ଆଉ ଯାର୍କି ବର୍ତ୍ତମାନ କାମ ଚାଲିଛେ। ମାଟି କାମ ସରିଗଲାନ ପ୍ରାୟ, ଆଉ ଅନ୍ୟ କାମ ମାନେ ଚାଲିଛେ। ଆପଣ ଇ ଯେନ୍ କଥାଟା ମୁଇଁ କହେଲି, ଅଙ୍ଗ ନଦୀ ବ୍ରିଜରୁ ଯଦି ଯେନ୍ ନୂଆ ରାସ୍ତାଟେ ଗୁଟେ, ମାନେ ଭିଲେଜ ରୋଡଟେ ଯେନ୍ ବନିଛେ ପାପକ୍ଷ ତକ୍, ହେ ରୁଟ୍ରେ ଯଦି ବିନକା ଯିବେ, ଆପଣଙ୍କୁ 2-3 କିଲୋମିଟର ରାସ୍ତା କମ୍ ହେବା, କମ୍ ପଡ଼ବା, କିନ୍ତୁ ରାସ୍ତା ଖରାପ ହେଇଛେ। ଏଟା ଅଙ୍ଗ ନଦୀର ଉପରି ପାର୍ଟ। ଧନ୍ୟବାଦ।